ଦେଖୁଛ ତ ଗାଇସ୍, ଏଟା ଇନ ଏନ୍ତା କାମ କରୁଛେ ଏଟା। ଏଟା ଆମର ଟ୍ରେନିଂ ବାଲା ତ ଏଟା। କେବେ କାମ ନାଇଁ କରବାର୍, ଫେର୍ ବି ଦେଖ ରଫା ଧରିଛେ ଏନ୍ତାଟା। ଏଟା ପୁରା ଇନ ରଫା ହେ, ତାମିଲ ରଫା। ତ ଆଜି ଆମର ତିନ୍ ଜଣ ଲଟା ଛଚା ଏକା ଡ୍ୟୁଟି ପଡ଼ିଛେ ଗାଇସ୍, କାଁ କର୍ମା? ନାଇଁ କରଲେ ବି ନାଇଁ ଚଲେ ନା। ଏଟା ଦେଖୁଛ ତ ଗାଇସ୍, ଇ ରଫା ଏକା ମୁଇଁ ଧରଛେଁ ହେଲା। ଏଟା ଦେଖ, ଇଆଡ଼ର ରଫା ଏନ୍ତାଟା ଫେର୍ ଲୁହି କରି ଛାଚୁଛେ, କେବେ ନାଇଁ ଛାଚଲା ଲୋକ୍। ମୋର୍ 12-13 ବାଜିଗଲାନ, ଏସି କି ତେସି ହେଇଗଲାନ। ଆଉ ଦେଖୁଛ ତ, ଏଟା ଛାଚମୁ। ଆରୁ ତ ଇଆଡ଼େ ବହୁତ, ଇଆଡ଼େ ଛାଚି କରି କ୍ଲିନ୍ କରି ସାରଲୁନ ପୁରା ହେଲା ସଫା। ତ ଏଟା ଛାଚମୁ ଏବେ, ଖାଇ ସାରନୁ ପରେ ଏଟା ଆମେ ଏଟା ଆରମ୍ଭ କରମୁ ତିନ୍ ଜଣ। हेलो गाइज, I hope सब लोग ठीक होंगे यार। ଏବେ ଜଷ୍ଟ ଏଟା ଆମେ କାମ କରି ସାରଲି ଆଉ ବସିଛୁଁ। ଆଉ ଜଣେ ସାଙ୍ଗ ବି ସିଆଡ଼େ ଖେଇ ସାରଲା ପରେ ଯାଇଛନ୍। ଆଉ ଏଟା ମୋର୍ ସାଙ୍ଗେ ଗୁଟେ ଆସାମର ଜଣେ ଅଛନ୍ ଏଟା। ବାକି ଆମେ ଗାଇସ୍ ତିନ୍ ଜଣ ସିକ୍ୟୁରିଟି ଗାର୍ଡ଼ରେ ଆସିଛୁଁ ୱାର୍କ ଲାଗି। ବାକି ଆଜି ଆମର୍ ଫାର୍ଷ୍ଟ ଡେ, ଆରୁ ଆମର୍ ଫାର୍ଷ୍ଟ ଡେର ଟ୍ରେନିଂଟା, ଟ୍ରେନିଂ ବୋଇଲେ ଆମେ 6 ଦିନ ଏଟା କାମ କରଛୁଁ। ଆଜି ତ ଘରେ ତ କେବେ ବି ଗାଇଜ୍ ଲଟା ଛାଞ୍ଚା ଛୁଚି ବି ନାଇଁ କରବାର୍, କେବେ ବି ନାଇଁ କରି। ବଟ୍ ଫାଇନାଲି ଆଜି ରଫା ଧର୍ନି ଭଲସେ, କମ୍ ଧରସି ହେଲେ ନା, ଭଲ୍ ବି ଲାଗଲା, ଗୁଟେ ଖୁସି ବି ହେ। କାଏଁକି ଏଇଟା ଆମର୍ 6 ଦିନର ଟାସ୍କ ଅଛେ, ଲଟା ଛଚା ଇ କାମ୍ ମାନେ କର୍ମୁ। ତାପରେ 6 ଦିନ ତକ୍, ହଁ, ୟୁନିଫର୍ମ ତ 3-4 ଦିନ ପରେ ଦେଇ ବି ପାରନ୍, ୟା ଫିର୍ 6 ଦିନ ପରେ ଦେବେ। ଆଉ ୟୁନିଫର୍ମ ମିଲଲେ ଆମକେ ଆମର୍ ସପିଂ ମଲ୍ ଭିତରେ ବାହାରେ ଯେନ ବି ସିକ୍ୟୁରିଟିରେ ଡ୍ୟୁଟି କର୍ମୁ ଗାଇଜ୍। ତ ଏଟା ଇହାଦେ ଜଷ୍ଟ ମୁଇଁ ଭାତ ଖାଇ ସାରଲି ଏବେ। ଏଟା ଦେଖି ପାରୁଥିବ, ଏଟା ଗହତରେ ପୁରା ଏଟା ହେଇଯାଇଛେ, ପୁରା ଗହଦି ହେଇଥିନି ପସିନା। ମୋର୍ ଲାଇଫ୍ରେ ମାନେ ଯେବେ ବି ଏକ୍ସପେକ୍ଟ ନି କରିଥି ଏନ୍ତା ଟାଇପ୍ର କାମ କର୍ମି ବୋଲି, ଲଟା ବି ଛାଚବାର୍ ପଡ଼ିପାରେ ବୋଲି। ବାକି ଠିକ୍ ହେ ନା, ଭଲ୍ ଅଛେ, ମାନେ ସେହତ୍ ଲାଗି ବି ଠିକ୍ ହେଲା। ଆଜି କାଫି ଗହଦିଲା, ଆଉ ଗୋଟେ ନୂଆ ଏକ୍ସପିରିଏନ୍ସ ହେଲା ଲାଇଫ୍ରେ, ମାନେ ଶିଖ୍ନା ବି ବହୁତ ଭଲ୍ ଲାଗୁଛେ। ଆଉ ଏ ଜାଗାରେ ତ ଏଟା ମୋର୍ ସାଙ୍ଗେ ତାମାନେ ବି ସିକ୍ୟୁରିଟି ଗାର୍ଡ଼ କରବେ ଗାଇଜ୍, ତ ଆସାମରୁ ତାମାନେ ଆସଛନ୍, ତ ତାଙ୍କୁ ଟିକେ ଚାଲ ପଚରାମା। କାଣା କହେବେ ଟିକେ।